ଲାଗି ମନ ଦେଇ, ଧ୍ୟାନ ଦେଇକରି ଡଣ୍ ଦେଖି ଆସିଥିବେ। ହଁ, ହଁ। ହେଲେ ମାମୁ, ହଁ। ଯେନ୍ଟା ଜାନିଥିମା କହେମା, ହଁ। ଆର୍ ଯେନ୍ଟା ନାଇଁ ଜାନିଥିବା, ହଁ। ମୁଇଁ ତ କହିଦଉଛେ ମାମୁ, ୟୁଟ୍ୟୁବ ସାମନାରେ ବି, ମୁଇଁ ଯେନ୍ଟା ଜାନିଥିଲେ ଜାନିଛେଁ ବଲସି, ଆର୍ ନାଇଁ ଜାନିଥିଲେ ମୁଇଁ ଆଜ୍ଞା ମାନକୁ କ୍ଷମା ମାଗସି କି ମୁଇଁ ଇଟା ନାଇଁ ଜାନି ବୋଲି। ମାମୁ, ଯେହେତୁ ସେ ଆଜ୍ଞା ମତେ ପ୍ରଶ୍ନ କଲେ, ମତେ ଖୁସ୍ ଲାଗଲା, ହେଲେ ମୁଇଁ ଇ ପ୍ରଶ୍ନର ଉତ୍ତରଟା ମୁଇଁ ନାଇଁ ଜାନି। ସେଥିର୍ ଲାଗି ସେ ଆଜ୍ଞାକେ ମୁଇଁ ପୁରା ଜୁହାର କରି କରି କହୁଛେଁ କି ମତେ କ୍ଷମା କରିଦେବେ। ମାମୁ, ବେଶୀ ଲମ୍ବାମା ବେଲେ ଇଆଡ଼ୁ ସିଆଡ଼ୁ କାଣା ହେବା? ନାଇଁ ଜାନି ତ ନାଇଁ ଜାନି, ଜାନିଛୁ ତ ଜାନିଛୁ। ହଁ, ହଁ। ମାମୁ ଗୋ, ତାହେଲେ ସେ ବାବାକେ ମାକେ 7 ଦିନ 7 ରାତ ଉପାସ ରହିକରି ଡାକ ଦେଲେ ବି ନାଇଁ ଶୁନନ୍ ନ। ହଁ। ଆର୍ ଆମେ ଏନେ ଛୁଚା ଖୋଲା ଥି ଧାନ ନାଇଁ ନାପୁ, ଯଉଁ ଲ ନନି ଆମେ ଯିମା ନ। ଆଗୋ ପଁ ପଁ। ଓଏ ଗୋ, ହୁଁ, ହୁଁ। ଟିକେ ଆଇଏ। ଯେନା ଗୋ ମାମୁ? ଆଇଏ। ଆଇନି ତ। ଆଇଏ ବେଲେ ପାଖକେ ଆ ବୁଲଛେ। କାଁ ପାସ୍କେ ଯାଇଥି? ଯେ, ତମେ କିଏ? ମୁଇଁ କିଏ? ଇ ଘରର ମୁଖ୍ୟ ଆଏ ଗୋ। ମାଲିକ ନେ? ହଏ। ଇ ଘର ଚଲଉଛୁ? ହୁଁ। ଚାବି ଖୁଟି ସବୁ? ହଏ ଗୋ। ପଲାରେ ବାରିଆଡ଼ର ପୁଲା ମଠିଆ। ତୋର ମୁହେଁ ଲାଜ ନାଇଁ ଗୋ, ପୁଲା ମଠିଆ ବୋଲୁଛୁ ଯେ। ମୁହଁ ଦେଖିଲେ ଜୁଏ ନାଇଁ, ରାଣୀ ବାଣୀ ଛାଡ଼ରି। ନା ଗୋ ମାମୁ। ମୁଇଁ କେତେବେଳେ ବିହା ହେନି ରାଣୀ ହେନି? କାଁ ବଏଲୁ? ମୁଇଁ କେତେବେଳେ ବିହା ହେନି ରାଣୀ ହେନି? ତୋର ଖାତା କଲୋ, ତୋର ମାର୍ଜିନ ଗଲା, ତୋର ଫରଜ ବି ସରିଗଲା। ସତେ? ତମର ବହୁକେ କହେବ ଜୋତା କର ନା। ହଏ ଗୋ। ଆରେ ଗାଁ ଟିକେ କହେବେ ଆର୍ ଯିବେ। ସତେ ତ? ହୋ, ହୋ। ଯେନା ଲୋ ବହୁ। କାଇଁ ହେଲା ଲୋ ନନୀ? ତମ ନାଁ ଗାଁ ଟିକେ ପରେ କହିଦିଅ ଲୋ। ମାମୁ ଗୋ, ନାଁ ଗାଁ କହିଦେମି। ଏତ୍କି ଲୁକେ ମୋର୍ ନାଁ ଗାଁ ପଚରଉଛ, ବହବୁଆ ସେନ ଟୁକିଲଟି, ମତେ ଲାଜ ନାଇଁ ଲାଗେ? କାଁ ବଏଲ? ମତେ ଲାଜ ନାଇଁ ଲାଗେ? ନିଜର ନାଁ ତ ନିଜେ କହେବୁ ରେ ମା। ହଏ ଗୋ। ନାଇଁ ନ। ହେନ୍ତା କେଁ? ଯେନା ଗୋ ମାମୁ, ବହବୁଆ ସେଣ୍ଟର ଲୋକଟେ ବୋଲି ମତେ ବଡ଼ା ଲାଜ ଲାଗ୍ସି ପିଲା ଜାନିଛ, ହେଥିର୍ ଲାଗି ଏତ୍କି ଲୁକର୍ ଆଗରେ ନାଁ ଗାଁ ନାଇଁ କହେତି ଗାଁ ବୋଲଛି। ନାଇଁ ଗୋ, ଟିକେ କହ। କହେଲେ ଭଲ୍ ଲାଗ୍ବା। ଲୋକ୍ କାହିଁ ଜାନବେ କେନ୍ଟା ରାଧା, କେନ୍ଟା ବାଣୀ, କେନ୍ଟା ଶାଲି, କେନ୍ଟା ବଲ୍ଲୀ, କେନ୍ଟା କାଣା? ହେନ୍ତା କେଁ? ତାହେଲେ କହିଦଉଛେଁ ମାମୁ। ମାମୁ ଗୋ, ନାଁ କହିଦେମି ମୋର, ଶୁନ ଇଥର। ମାମୁ ଗୋ, ଜାନି ଜାନି ନା ପଚାର, ମାମୁ ଗୋ ମୋର। କାହିଁ କାହିଁ ଗଲେ ତମର କାହ୍ନା ଆର୍ ବାବଲୁ? ହେଁ? ମାମୁ ଗୋ, ନା କହିଦେମି ମୋର, ଶୁନ ଇଥର। ଏ କେତେ ପଚାର ଥରକେ ଥର, ମାମୁ ଗୋ ମୋର। ହେନ୍ତା ବୋଲବା? ସତେ କେଁ? ବନେ ଅଛ ଗୋ ବବଲୁ ଡବଲୁ? ମାମୁ ଗୋ, ନା କହିଦେମି ମୋର, ଶୁନ ଇଥର। ଏ କେତେ, ଆଗୋ, କାହ୍ନା, ଟିକେ ଆଡଜଷ୍ଟ କର। ହେନ୍ତା କେଁ? ମାମୁ ଗୋ, ନା କହିଦେମି ମୋର, ଶୁନ ଇଥର। ମାମୁ ଗୋ, ଜାନି ଜାନି ନା ପଚାର, ମାମୁ ଗୋ ମୋର। ମାମୁ ଗୋ, ମମତା ନାଁଟା ମୋର, ଭାଙ୍କୁଟି ଘର। ମାମୁ ଗୋ, ମମତା ନାଁଟା ମୋର, ଭାଙ୍କୁଟି ଘର। କାଏଁ ଯେ ଘାଟି ମାର ଥରକେ ଥର, ଆର୍ କାଏଁ ଯେ ଘାଟି ମାର ଆର୍ ଥରକେ ଥର, ଆର୍ ଜାନି ଜାନି କାଏଁ ଯେ ମୋର୍ ନାଁକେ ପଚାର ଗୋ, ନାଁକେ ପଚାର। ହଏ ଗୋ ମାମୁ ଗୋ। କେତେ ଜାନି ଜାନି ନା ପଚାର, ମାମୁ ଗୋ ମୋର। ମାମୁ ଗୋ, ମମତା ନାଁଟା ମୋର, ମୋର ଭାଙ୍କୁଟି ଘର। ମାମୁ ଗୋ, ନା କହିଦେମି ମୋର, ଶୁନ ଇଥର। ନାଇଁ ଜାନବାର୍। ତମେ ବଲାଙ୍ଗୀରିଆ କାଁଜେ? ତମେ? ଆମେ ନିଜେ ବରଗଡ଼ିଆ, ଆମର ଏରିଆ ଆଇଛ, ବେଶୀ ନାଇଁ ମନ ମଲାବ, ଚେପେଇ ଦମୁ ଯେ ପେଁ କରବ। ତମର ଏରିଆ ସାରି ଦେଇଛେ ସବୁ। ଆମେ ବି ତମର ଏରିଆ ସବୁ ସାରି ଦେଲୁ ନ। ନରସିଂହନାଥ ମେଲାକେ ସବୁ ଥର ନାଚି ଯାଉଥିନୁ। ହରିଶଙ୍କର ବି ଯାଇକରି କିନ୍ଦିରିକିରି ଆଇଛେଁ, ନରସିଂହନାଥ ବି ଯାତ୍ରା ବେଲକେ ଯାଇଛେଁ ଆଇଛେଁ। ହେନ୍ତା କେ? ହେ ଜିଲ୍ଲା ମୋର୍ ବରଗଡ଼ ଗୋ ମାମୁ, ପଞ୍ଚାୟତ ପାଇକମାଲ। ଥରେ ଯଦି ବୁଲି ଗଲେ ମାମୁ ଗୋ, ସତେ ମାମୁ ଗୋ, ତମକୁ ଖୁଆମୁ ରସ ଡୁମେର। ଥରେ ଯଦି ବୁଲି ଗଲେ ମାମୁ ଗୋ, ସତେ ମାମୁ ଗୋ, ତମକୁ ଖୁଆମୁ ରସ ଡୁମେର। ଆର୍ କାଏଁ ଯେ ଘାଟି ମାର, ଆର୍ ଥରକେ ଥର, ଆର୍ କାଏଁ ଯେ ଘାଟି ମାର, ଆର୍ ଥରକେ ଥର, ଆର୍ ଜାନି ଜାନି କାଏଁ ଯେ ମୋ ନାଁକେ ପଚାର ଗୋ, ନାଁକେ ପଚାର। ଆଏ ଗୋ ମାମୁ ଗୋ। ଏ କେତେ ଜାନି ଜାନି ନାଁ ପଚାର ମାମୁ ଗୋ ମୋର। ଏ ମାମୁ ନାଁଟା ବହି ମୋର, ମାମୁ ଗୋ ମୋର। ମାମୁ ଗୋ, ସୋର୍ ନାଇଁ ପାଇଲେ ଆର୍ କାଁ କରବି? କାଣା ଗଉଛୁ ବୋଲଛନ୍। କାଁ ବଏଲ? କାଣା ଗଉଛୁ ବୋଲଛନ୍। କିଏ ରେ ବୁଆ? ତମର ଟାମଡ଼ୁ। ହେନ୍ତା କେଁ, ଆମର ଟାମଡ଼ୁ। ଏ ଦଦା ଗଲାନ ଗୋଲ ବଜାର, ବହୁ ଗୋ ମୋର। ଏ ଦଦା ଗଲାନ ଗୋଲ ବଜାର, ବହୁ ଗୋ ମୋର। ଚିଲ୍ ଗୁଟେ ଆନବ, ଆରାଧ୍ୟା ଟିଭି, ମାନିନୀ ଟିଭି। ଠିକ୍ ବତରା ଲାଗ୍ବା ନାଇଁ କି? ଯେନା ଗୋ ମାମୁ, ଆମର୍ ନାଁ ଗାଁ ତ କହିଦେନୁ ପିଲା, ତାହେଲେ ଆମକୁ ଘେନାଇ ଛାଡ଼ ଗୋ। ଇଟା ଯେନ୍ ନାଁ କହେଲ, ଆଗୋ! କାଣା ଗୋ? ଇଟା ଯେନ୍ ନାଁ କହେଲ, ଇନା କାମ୍ ନାଇଁ ଦିଏ। ମମତା ବେଲେ। ନାଁ ଗାଁ ସରିଗଲାନ ବନ୍ଧୁ। ଶୁନ। ହେଟା ଯେନ୍ଟା କହେଲ ଘରର୍ ଡକେଇ ନାଁ। ବୁଆ, ଇଟା କହେଲି ଯେ ମନକେ ନାଇଁ ଗଲା। ଏତ୍କି ଲୋକକେ ମନକେ ଗଲା, ହେ ମୋର୍ ବବାର ମନକେ ଗଲା ଯେ ଆସିକରି ଇନ ଦୁଇ ପାର୍ ନାଚି ଦେଲେ। ହଁ। ଆର୍ ତମକୁ ମନ ନାଇଁ ଗଲା? ନାଇଁ ଗଲା। 16 ବର୍ଷିଆ ଏ ବଲ। 16। ହଁ। କେନାରୁ ହଉଥିବ, କେନାରୁ ଯାଉଥିବ। ହଏ ଗୋ ମାମୁ। ତମର ବାପା କି ତମର ମା। ହଁ। ଡାକ ଦେଲେ ତମକୁ, ଏ ମା ମମତା। ଓ! କାହିଁ ଯାଉଛୁ ବେଟା ବେଲେ ଫରକଲା ଫିରି ଆଇବୁ। ମୋର୍ ମା ବୁଆ ପରେ ଡାକ ଦେବେ ଯେ ମୁଇଁ ଫିରି ନାଇଁ ଆସେ, ଇଟା ମକ୍ସିରର ଚନ୍ଦା ବୁଦ୍ଧି ଦେଖ। ଇନେ ନାଇଁ କାମ ଦିଏ। କେନ୍ନା କାମ ଦେବା? ଇନକେ ଯେହେଁ ଯାଇଛ। ଶାଢ଼ୀ ପିନ୍ଧା ନା, ଶାଢ଼ୀ ପିନ୍ଧା ନା। ତାହେଲେ ଶାଢ଼ୀ ପିନ୍ଧା ନା କାଁ କହିଦେଲା, ଛାଣି ଦେବ। ହଏ, ହଏ। ତାହେଲେ କହିଦଉଛେ ମାମୁ, ମନ ଧ୍ୟାନ ଦେଇକରି ଶୁନ ଗୋ।